نصيحة لشخصيتك. أنا. କର, କର। ବାଟ୍ ଛେକା ବାଲିଟା ରେଡି ଆଘନୁ। ଅପିଲ କର, ଅପିଲ କର, କାଣା ଅଛି ଯେ? ଅପିଲ କର, ଅପିଲ କର। ବର୍ଷା ଦେ ଦେ, ବର୍ଷା ଦେ ଦେ। ଧର। ହେଁ, ଇରା ନା ନିଅ। ଇରା ନିଅ, ନିଅ କରି। କାଣା ବୋଲଛ, କଥାବାର୍ତ୍ତା ହୁଅ ଜଲଦି। ହଁ, ଜଲଦି କର। ଦେଇ ନିଅ, ଛାଣି ନେବେ ବାଟ 5ଟା 10ଟା ଟୁକେଲ। ହଁ, ଦେ। ଛାଡ଼ି ଦିଅ। ଚାଲ। ଇବା ଏତ୍କି ଦିନ, ଏତ୍କି ଦିନ, ଏତ୍କି ଦିନ। ମେଇ, ହୁଲୁଲି, ହୁଲୁଲି, ହୁଲୁଲି ଟିକେ ମାର ତ। ଆଉ ତମରଟା? ନି ଜାନ, ନି ଜାନ, ଏତ୍କି ନ, ଏତ୍କି ନ। ଇନ ହଉଛେ ରକ୍ତିର୍ ଲାଗି ତୟାରୀ, ନି କେଁ ମାମୁ? ହେଁ? ରକ୍ତି ବହିବାର ଲାଗି ତୟାରୀ। ଇଟା କାଣା ଇଟା? ସେ ବସ୍ ହେ, ନି କେଁ? ବେଲେ ଇଟା କେନ୍ଥିନ୍ ଲାଗ୍ବା ସେ? ଓ, ମାଂସ ଥି। ଓହୋ। ଇହାଦେ ଭଞ୍ଜା ମାନକୁ ମିଠା ଖୁଆ ହଉଛେ। ଦେଖ, ସବୁ ଭଞ୍ଜା ଭାଞ୍ଜି ମାନେ ଗୁଡ୍ ଗୁଡ୍ କରି, ଗୁଡ୍ ଗୁଡ୍ କରି ଯିମୁ ଇହାଦେ। ତୁଇ ଗଲୁ ନା? ହେଁ? ଯା ତୁଇ, ଯା ତୁଇ, ଯା ପହଲା ଯା। ଯା। ଚାଲ, ଗୁଟେ ଗୁଟେ ନମ୍ବର ନମ୍ବରରେ ଚାଲ। ତାପରେ କମ୍ବୋ ଅଛେ। ଯା ଜଲଦି, ଯା ଜଲଦି ଯା। ବିହାଘର ମାନେ ଧୀରେ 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 କରି ଆସି ବସଲେନ। ଦେଖ, ଘର ପୁରା ଫୁଲ ହେଇ ବସଲାନ। ପୁରା ଫୁଲ ହେଇଗଲାନ ଭାଇ। ଆମେ କେନ ବସା ଉଠା କରି ବି ନି ପାରବାର କରି। ଉପରେ ଯେ କରି ଆମର ବେଗ୍ ଫେଗ୍ ଥୁଇ ଦେଇଛୁ। ଆଉ ଇହାଦେ ଇଟା ତଲକେ ଆଇଛୁ ଏକା। ଦେଖ, ପୁରା ଘର ପୁରା ଫୁଲ। ସେ କ୍ୱାର୍ଟର ଫୁଲ, ଇ କ୍ୱାର୍ଟର ଫୁଲ, ଇ କ୍ୱାର୍ଟର ବି ଫୁଲ। ଯେନ୍ଟା କି ଇନ ହିଁ ଟିଫିନ ପତର ଦିଆ ହଉଛେ, ଇ କ୍ୱାର୍ଟର ବି ଫୁଲ। ହଁ, କାଣା? କାଁ ରେ? ବରାତିରୁ କାଲି ଆମେ ଫିରଲୁ 6 ବଜେ, ସକାଲର 6। ଆଉ ଆସଲି ଇନି ଟିକେ ରେଷ୍ଟ ନେଲି, ଆଉ ତାପରେ ସାଙ୍ଗେ ସାଙ୍ଗେ ମୁଇଁ ସୁଟ୍ କରି ଗଲି, ଯେନ୍ଟା କି ମାମୁଁ ମାଇଁ ଆସଲେ, ସେଟା ଆପଣଙ୍କୁ ଟିକେ ଦେଖେଇଦେଲି। ବାକି ଏବେ ବାହାରି ଗଲି ନା ବସ୍, ତାପରେ ଭୁଜି ଷ୍ଟାର୍ଟ ହେବା, ମୁଇଁ ଆପଣଙ୍କୁ ରିସେପସନ୍ ଦେଖାମି। ମାମୁଁ ଇହାଦେ ବାହାରୁଛନ୍, ଷ୍ଟେଜରେ ବି ନି ବସବାର୍ ତେଲ୍, ଯେନ୍ଟା କି ପୂଜା କରା ହଉଥିଲା, ପୂଜା ସରଲା, ଇହାଦେ ବାହାରୁଛନ୍, ତାପରେ ଷ୍ଟେଜରେ ବସବେ। ବାକି କାଁ କରବ, ବିହାଘରରେ ଏନ୍ତା ହିଁ ହେସି ନ, ନି କେଁ? ବାକି ଇ ଉପରୁ ଭ୍ୟୁ କେନ୍ତା ଦିଶି ଦେଖ, ପୁରା ପ୍ୟାରା। ପାଖେ ହିଁ ପୁରା ପାହାଡ଼ ଅଛେ, ପୁରା ଚଢ଼ବ, ମସ୍ତ ଲାଗ୍ସି, ବସ୍ ଚଢ଼ଲେ ପୁରା ଭଲ୍ ଲାଗ୍ସି। ମାମୁ, ରେଡି କେଁ? ଲୋକ୍ ପଲେଇ ଯିବେ ବେଲେ ତାପରେ ଷ୍ଟେଜ୍ କି ଯିବ କେଁ ବୋଲଛ ତୁମେ? ଏମାନେ ଫାଇନ୍ ଫୁନା କରିକି ଫଟୋ ଫୁଟା କରାବେ ନ। ଝାଲ ଲାଗିନି। ସେନୁ ମୋବାଇଲ ବାହାର କର। ଇଟା ଭଲ୍ ନି ଆନବା ନାନୀ। ହଁ, ହଁ। ମୁଇଁ ହେତି ଭଲ୍ ଆର୍ଟିଷ୍ଟ ନି ସେ। ଯା, ଯା, ଯା। କାଁ କରବ, ଦେଖୁଛ ତ। କେତେ ବଜା? ଏ 12 କରବୁ। ସବୁ ଭିଡ଼ କିନି ଆଇସ୍କ୍ରିମ ରେ, ଗୁପଚୁପ କିହେ ଭିଡ଼ ନି ହେବାର ଯାଏନି। ଆଇସ୍କ୍ରିମ କେଲେ ଖରା ମାସ କିନି ପୁରା ଗହଦି ଘୁମରି ଯାଉଛେ। ବ୍ଲଗ ବନାବାଟା ଫାଇଦା ଦେଖଲ, କହିଦେବ ଦୁଇ ପଦ, ମାଗବ ଦେବେ ନ, ନେଲେ ହେଟା ଦେଖ, ହାତ ଉତି ଇଆଡ଼କେ ସିଆଡ଼କେ ଚାଲିଛେ ନ, ମାର ଧର ହେଲା ବାକି। ବାକି ବ୍ଲଗ ବନାବାର ଫାଇଦା। 4 ଘଣ୍ଟା ହେଲାନ, ମାମୁଁ ବାହାରବାରଟା କିନି ଏତ୍କି ଲେଟ୍ ନି, ତୋର ବାହାରବାର ଯେତେ ଲେଟ୍ ହେଲାନ ଯେ। ବାଣ୍ଟୁ ଦେଲା କିଏ? କେନ୍ଟା? ଭାବି କରି କହୁଛେ, ଭାବି କରି କହେଲା ଦେଖଲ, ଭାବି କରି କହେଲୁ। ଏ ଭାଇ, ଇଟା ଯେତେ ଭିଡ଼ ନି ଦେଖୁଛୁ। ସବୁ ଟିଫିନ ପତର ଇଟା କିଏ ଦେଇଛେ ବୋଲଛୁ ଇହାଦେ? ସବୁ ଟିଫିନ ପତର ମୁଇଁ ଦେଇଛେଁ, ହେଁ? ଇନ ଦେଖେଇ ଦଉଛେଁ, ଇଟା ଦେଖ। ଇ ଜାଗାରେ ଏକା ଇଟା ଟିଫିନ ପତର ଦିଆ ହେଇଥିଲା, ଇଟା ଦେଖ। ଇଟା ଦେଖ, ଟିଫିନ ପତର ଇଟା ବାଢ଼ିଛେଁ ବି, ଆଉ ବାଣ୍ଟା ହେଇଛେ ବି। ବାକି ଭୁଜି ଇହାଦେ ଷ୍ଟାର୍ଟ ହେଇଗଲାନ କିନି, ବେଲେ ସେ ଟିଫିନ ପତର ଟିକେ ଷ୍ଟପ୍ କରାହେଇଛେ। ଲାଇକ୍ କଲ, ଫଲୋ କଲ, କଲ, କଲ। କଲ, କଲ, ସବୁ କଲ। ସବୁ ତ ଠିକ୍ ଠାକ୍ ହେଲା, ଲେକିନ୍ ଗୁଟେ ଜିନିଷଟେ ପ୍ରୋବ୍ଲେମ୍ ହେଇଯାଇଛେ। ସକାଲୁ ପୁରା ଲାଇନ୍ ଗଲାନ ଯେ କିନି ଏତ୍କି ବେଲେ ତକ୍ ଆସ୍ବାର୍ ନି ତେଲ୍, 12:41 ହେଇଗଲାନ, ନାଇଁ କେଁ? ଲାଇନ୍ ତାମାନେ ଟୋଟାଲି ନାଇନ ଏକା, ସକାଲୁ ନାଇନ। କାଣା ଗୁଟେ ପ୍ରୋବ୍ଲେମ୍ ହଉଛେ, ନାଇଁ କେଁ? ହେଲା, ଇ ମୋର୍ ମାମା। ବାକି କହୁଛନ୍ କି 2 ବଜେ ଲାଇନ୍ ଆସ୍ବା ବୋଲି, ତାପରେ ଯାକ ଭଲ୍ ଲାଗ୍ବା ବସ୍। ଗୁପଚୁପ ଖେଲୁ ନା? ଆଇସ୍କ୍ରିମ? ଆଇସ୍କ୍ରିମ ଖେଲୁ କି ଗୁପଚୁପ ଖେଲୁ? କାଣା ଖେଲୁ? ଇ ବୁଆରେ, ଦେଖୁଛ? ଏମାନେ ଆମେ ଯେନ୍ଟା ଭାବୁଛୁ କିନି, ଏମାନେ ପାଞ୍ଚ କଦମ ଆଗରେ ଅଛନ୍ ହୋ। କମ୍ପିଟିସନ ହେବା ଯୋଉ ଗୁପଚୁପର। ଚାଲ। ହଁ, ଫେର୍ ମୁଇଁ ବି ତ ଆଇସ୍କ୍ରିମ ଖାଇଛେ, ମୋର ବି ପେଟ୍ ଫୁଲ୍ ଅଛି। ଆମେ 30ଟା ଗୁପଚୁପ ଖାଇକରି ଆଇଲୁ ନା, ଫେର୍ କେତେ ଖାଇମୁ? 30ଟା? ଇଏ ଏ ଭାଇ। ମୁଇଁ ଏନେ ଖୋଜୁଥିନି, ଗୁପଚୁପ ନାଇଁ ଥାଇ, ଏଇଟା ମାନେ ଖାଇ ଦେଇଛନ୍। କାଣା ଖାଉଛୁ? ସେ ଗିଜିନ୍ ଟିକେ କରିଦେ। ଗିଜିନ୍। ଗିଜିନ୍। ଆଇସ୍କ୍ରିମରେ ବିଜି। କହିଦେ, ଗିଜିନ୍ ଟିକେ କର ନାଇଁ ହେଲେ କ୍ୟାମେରା ଏନ୍ତା ଥିବା ନ, ଦେଖ, କହିଦଉଛେ। କାଁ ବୋଲଛୁ କହ? ଏ ଦେ ଦେଖ। ଖୁଏଇ ଦଉଥିଲା, ନି ଖେଲା। ଇଥର ଲାଗି କିନି ଇମାନେ ତିନିଟା ଇଟା ସାଙ୍ଗେ ସାଙ୍ଗେ ବସଛନ୍। ଦେଖ, ଆମର୍ ଚିଆଁ ଖିରି ନି ଖେବାର୍ ଯେ ତାକେ ଦୁଇଟା ଖିରି ଦେଇ ଦେଇଛେ। ତୁଇ କହିଥିତୁ ବେଲେ ମାଗି ଦେଇଥିତି ଦୁଇଥର, ଜାନିଛୁ ତ? ଦେଖ ତ, ଇଟା ଏନ୍ତା କାମ କରବା କଥା କେଁ କହ ତ? ଆମର୍ ଡ୍ୟୁଟି ଟିଫିନ ବଣ୍ଟା ବୁଣ୍ଟି ଥିଲା, ବାକି ମାମୁଁ ମାନଙ୍କର ଡ୍ୟୁଟି କାଣା ପଡ଼ିଛେ ମାମୁଁ ଇଟା? ଖଲି ଦନା ଫିକବାର୍ଟା। ଖଲି ଦନା ଫିକବାର୍ଟା। ତାକର୍ ଡ୍ୟୁଟି ପଡ଼ିଛେ ଇଟା ଦେଖ। ଆମର୍ ଏଇ ଟିଫିନ ଦେବାର୍ ଡ୍ୟୁଟି ପଡ଼ିଥିଲା ଭଞ୍ଜା ମାନଙ୍କରଟା। ସେଟା ଖାଲି ହେଲା ନା ମାମୁଁ, ସେଟା। କଣ୍ଟାକ୍ଟ ନମ୍ବର ଟିକେ କହିଦିଅ। ତୁମ କ୍ୟାମେରା ତମର ପଛେ ପଛେ ଯିବା ପୁରା। କାହାରଟା ଗୁଟେ କଣ୍ଟାକ୍ଟ ନମ୍ବର ଦେଇଦେମା କେଁ? ହେଁ? ତୁମରଟା ଦେଇଦେମି କେଁ? ମୋରଟା କେଁ ଧରିଦେମି? ତୁମରଟା ଦେଇଦେମି କେଁ? ପାଣ୍ଡେ ବ୍ଲଗକେ କଣ୍ଟାକ୍ଟ କରୁନ୍। ଯାର୍ ବି ଖଲି ଦନା ଫିକବାର ଅଛି। A few moments later. ତ ଫ୍ରେଣ୍ଡସ୍, ଭୋଜି ସରଲା, ସବୁ ସରଲା, ଆଉ ଏବେ ହଉଛେ ଫ୍ୟାମିଲି ଫଟୋସୁଟ୍। ବାକି ତୁଇ କାଁ କରଛୁ? ଫ୍ୟାମିଲି ଅଛନ୍ ବେଲେ ତୋର୍? ଆମର୍ ଫ୍ୟାମିଲି ପଲେଇ ତ, ନାଇଁ, ତୋର୍ ଫ୍ୟାମିଲି ବୋଲଛେ। ହଁ। ବାକି ସନସେଟ୍ ହେଇକରି କିନି ପୁରା ଅନ୍ଧାର ଏକା ହେଇଗଲାନ। ଆଉ ପାହାଡ଼ ଥିଲା ବେଲକେ ତ ଜଲ୍ଦି ସନସେଟ୍ ଏକା ହେଇଯାଏସି। ବାକି ଅନ୍ଧାରେ କେନ୍ତା ଆସୁଥିବା କି ଜାନେ। ବାକି ମୋର୍ ମୋବାଇଲରେ ତ ଭଲ୍ ଆସୁଛେ, ପୁରା କ୍ଲିୟର ଆସୁଛେ। ଇଟା ଆମର୍ ମାମୁଁ ଆଉ ମାଇଁ ନି? ନି ଦିଶବାର୍। ମାଇଁ ଦିଶଛନ୍ ଖାଲି। କେନ୍ତା ଆସୁଛେ ଇଟା ପୁରା? ରାତି ବି ମସ୍ତ ଆସୁଛେ ହୋ, ହେଁ? ଯାବା ନା ହୋ। ଆଗେ, ଆଗେ, ଆଗେ।